ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଲେଟ୍‌କେ ଷ୍ଟାର୍ଟ କରିଛେଁ, କାରଣ କିଛି କାମ ହିଁ ନାଇଁନ। ଫିର୍ ଭି ଘର ଘୁରା, ବନ୍ଧା ବନ୍ଧି, ବାସନ କୁସନ ମଜା ମଜି ସବୁ ସରିଗଲାନ। ରନ୍ଧାବଢ଼ା କିଛି ନି ହୁଏ। ବାବୁ ଲାଗି ବ୍ରେକଫାଷ୍ଟ ବନେଇଥିନି ଆଉ ସ୍କୁଲର ଲାଗି ତିଆରି କରିଥିନି, ବାକି ସ୍କୁଲ ନି ଯାଇ ବର୍ଷାର ଲାଗି, ତ ସେଥିର୍ଲାଗି ସବୁ ଅଛେ, ଆଜି ଲଞ୍ଚ ହେଇଯିବା। କୁସନ ସବୁ ମଜା ସରଲାନ, ଭାତ ଭାଜି କରି ରଖିଦେଇଛେଁ ଆଉ ରୁଟି, ଆରେ ବାପରେ, ପଡ଼ିଗଲା। ରୁଟି ବନେଇ କରି ଅଛେ ସବୁ, ତ ସବୁ ଜିନିଷ୍ ଅଛେ, ଦାଏଲ୍ ବି ଅଛେ, ତ କିଛି ଏଟା କରିଦେମା। ଆଉ ଆଜିର ମୌସମ ଦେଖୁନ୍, ବର୍ଷା ଜଷ୍ଟ ଛାଡ଼ିଛେ, କେନ୍ତା ମସ୍ତ ଲାଗୁଛେ ପବନ। ଏତେ ଖରା ପରେ ଘାଏ ଘାଏ ଲାଗଲା। ଶୋଇ ପଡ଼ିଛେ। ବୁଟ୍ ଘିନି ଯିମୁ ବୋଲିକି ଜୁଗିଛେ ତାର୍ ବାପାକେ, ତାର୍ ବାପା ଯେ ନି ଆବାର୍, ସେ ଶୋଇ ପଡ଼ିଛେ। ଆଜିର ଲଞ୍ଚ ରେଡ଼ି, ଦାଲି, ରୋଟି ଆଉ ଫ୍ରାଏଡ୍ ରାଇସ୍। ଆଉ ଖାଏବା ଆମର୍ ବାବୁ। ଆଜି ଦିନ ଯାକର ଶୁଇଛେ, କିଛି କାମ ନାଇଁ ତାର୍, ଶୁଇଛେ ଖାଲି। ହେବା ତ ହେତ୍କି ନ, ଆର୍ ଜହ ନି ନ କିଛି। ତୋର୍ ବ୍ରେକଫାଷ୍ଟକେ ହିଁ ଲଞ୍ଚ ବନେଇ ଦେଇଛେଁ। ହୁଁ ହୁଁ ନ ତ ଆଗକେ ବଢ଼, ଇଆଡ଼େ ଦେଖ, ସ୍ମାଇଲଟେ କର୍। ଦେଖ, ଦେଖ, ଆଜି କେତେ କପଡ଼ା ତ ମୁଇଁ କାଚିଛେଁ। ଇ ମୋର୍ ସାର, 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 ସେ ମୋର୍ ସାର, ଇ ମୋର୍ ସାର, ମୋର୍ ସାର। ସେତେ ଧୋତ କାଚିଛେଁ କପଡ଼ା ତ ମୁଇଁ ଆଜିକା। ଆଉ ହେନେ କାଣା ଗୁଟେ କରୁଛନ୍ ଆଜିକା। ଏବେ ଲେଟିଛେ ଆର୍ ଫୋନ୍ ଦେଖୁଛେ, ଫୋନ୍ ଦେଖୁଛେ। ପୁଚୁ, ପୁଚୁ, ପୁଚୁ। ଆର୍ କପଡ଼ା କାଚି ନି ପାରେନ, ଜାଗା ନିନ। ବାକିଟା ରଖିଦେସି। କାଣା ଏଟା? କାଟ, କ୍ୟାମେରା, କ୍ୟାମେରା ଖସ। ଓ ମଜା ଆସିବା ବିରିୟାନୀ। ଏଟା ମୁଇଁ ଆଉ ମା ବିରିୟାନୀ ଖାଇବେ। ବାବା ଏଟା। ରୋଲ୍ ବି ଅଛେ, ରୋଲ୍। ରୋଲ୍ ଗୁଟେ ମୁଇଁ ଆଉ ଇ ଦୁଇ ଲୋକ୍ ଭାଗ କରବେ, 50-50 କରବେ। ମୁଇଁ ଗୁଟେ ଖାଇମି ଏକଲା, କାରଣ କାଣା? କାରଣ ତୁଇ କୁକୁର। କୁକୁର କହେଲ? ନିଜର ଛୁଆକେ କୁକୁର କହେଲ? ବୋଲେ ତମେ କାଣା ହେଲ? କିଛି ନାଇଁ ସେ। ତମେ ବି କୁକୁର ହେଲ। ଗଡ୍, ମତେ ଭଲ୍ ଭଲ୍ ପିସ୍ ଦରକାର, ମାଂସ ବି ଭଲ୍ ଭଲ୍ଟା। ନହେଲେ ଝଗଡ଼ା କରିମି। ହେଲା କେଁ ଯେ, ରୋଲ୍ ଥି ତ ପେଟ୍ ପୁରି ଯିବା ରେ ବାବୁ। ତମର ମାନଙ୍କର ସିନା ପୁରବା, ତମେ ମାନେ ନର୍ମାଲ ହ୍ୟୁମାନ୍ସ ମାନଙ୍କର ପେଟ୍ ପୁରି ଯିବା? କେନ୍ତା ଦେଖୁଛ? ଦେଖ ତ। କେନ୍ତା ଦେଖୁଛ? ବାପା ରେ। ଦିଅ, ଆସ ଖାଇମା। ଟାଇମ୍ ହେଇଥିଲା, ଧରା ରଖ। ହଁ। ଆଜି ଖାଇବ ଭେଲ୍, ଖାଇକରି ଆସିଥିବ ବାହାରୁ। ଜଣେ ଆଜିକା ସକାଲୁ ଗାୟବ ଥିଲା, ଆଜିକା ଏବେକା ଭିଡିଓରେ ଦିଶୁଛନ୍, ସେଟା ବି ଶୁଇଲା ବେଲକେ। ଆର୍ କାଁ ହେଲା, ଲାଜେ ଲାଜେ ହଉଛ? କନିଆ ହାରି ଲାଜେ ହଉଛନ୍। ଦେଖ, ଦେଖ। ହଁ, ଦେଖ ନୁ ଇଆଡ଼େ, ଦେଖ ନୁ। ବାଏ ବାଏ କରିଦେ ସବକୁ। ତ ବି ଛୁଆ ଲୋକ ଏନ୍ତା ଏନ୍ତା କରନି ଯେ। ଏଲା ଗୁଟେ ରାକ୍ଷାସ। କିଏ ତମେ? ଲଛେଇ ଆସ। କିଏ ତମେ? ଆଉ, ଆଉ। ଲଛେଇ ଦେମି। ତ ଆଜି ଭିଡିଓ ଏଣ୍ଡ କର୍ମା। ନାଇଁ। ମୁଇଁ ମାର୍ ଲାଗମି ବାପା ଲୋ। ଯା ଦେ, ମୁଇଁ ଖୁଲା ରଖିଛେ, ମାର୍ ଲାଗ। ମୁଇଁ ମାର୍ ଲାଗମି। ଯା ମାର୍ ଲାଗ। ବାକି ବହୁତ ଦିନ ଭିଡିଓରେ ମାର୍ ନି ଲାଗ୍ବା ଦୁଇ ବାପକୁ। ହେନ୍ତା ତ 24 ଘଣ୍ଟା ମାର୍ ଲାଗ୍ସ, କେତେବେଲେ ଭଲସେ ନି ରହ। ବାପା, ଉଠ, ଠିଆ ହୁଅ। ଠିଆ ହୁଅ। ତୋର ବାପା ତତେ ଡରି ମରସନ୍। ଗୁଟେ କାଁ କହେସନ୍? କାଁ କହେସନ୍ ମେନ୍ କେ ହିନ୍ଦୀରେ? ହିନ୍ଦୀରେ ମେନ୍ କେ? ଇନସାନ? ମର୍ଦ? ହଁ, ଗୁଟେ ମର୍ଦ ବେଲେ ଠିଆ ଉଠ। ନି ଉଠବା। ଗୁଟେ ବାପା ନି ସେ ମର୍ଦ। କାଣା ସେ? ପଚରା କାଣା ଯେ? କାଣା ତମେ? କାଣା ମନାବ ତମେ? ଗୁଟେ ଅସଲି ମର୍ଦ ବେଲେ ଠିଆ ଉଠି ଗଲି ମାର୍ ଲାଗ ମରଲୁ, ଆଉ ମତେ ହରେଇ ଦିଅ। ତୁଇ ତାକର ଗୁଟେ ହାତର ଲୋକ୍ ରେ ବାବୁ। ମା, କିଏ କହେଲା? କହ ସେ, ଦେଖାବେ, ପ୍ରୁଫ କରବେ। ପ୍ରୁଫ ହେନ୍ତା ଟେଢ଼ା ଅଛେ। ଟେଢ଼ା ଅଛେ ବୋଇଲେ କାଣା? ଆଉ ଥରେ ଏନ୍ତା, ହେଟା ବନ୍ଦ କର, ରେକର୍ଡିଂ, ଆଉ ଦେଖ ଇଆଡ଼େ ଆମର ଆଡ଼କେ ଭଲସେ। ବୁଆ ଗୋ, କେତେ ଫିର୍ ନୋଟ। ଥାଉ ବାବୁ। ତ ଫ୍ରେଣ୍ଡ ମାନେ, ଦେଖ କେନ୍ତା ଲାଜେ ଲାଜେ ହଉଛନ୍ ଆଜିକାଲ। କାଁ ହେଲା ଲାଜେ ଲାଜେ ହଉଛ? ମତେ ମଜା ଲାଗୁଛେ। କାଁ ହେଲା ତମକୁ, ଲାଜେ ଲାଜେ କାଏଁ ହଉଛ? ଆ ଟିକେ ଭଲ୍ ଦିଶୁଛ ଜାନିଛ ତ? ଇହାଦେ ଗାଧିଛ ଆର୍ ଭଲ୍ ନି ଦିଶବ କେଁ? ମୁହଁ ଟିକେ ଦେଖ ନୁ। ଆଗୁ କେତେ ସୁନ୍ଦର ଦିଶନ୍। ତ ଫ୍ରେଣ୍ଡ ମାନେ, ଭିଡିଓକେ ଏଣ୍ଡ କର୍ମା। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଓକେ। ମୁଇଁ ନି କରଲି ଏଣ୍ଡ। ମୁଇଁ ହାତ ଡଗଲେ। କେନ୍ତା ବୋଲେ ଏଣ୍ଡ କରବ? କାଁ ହେଲା? ତୁଇ ଫାଇଟ୍ ମାର୍। ବାଏ ସମସ୍ତେ।